ଜୁହାର, ଆମେ ଆସିଛୁ କଳାହାଣ୍ଡି ଫୋକ୍ ସଙ୍ଗ୍ ବିଶ୍ୱ ଦରବାରରେ ପରିଚିତ କରିଥିବା ଉସ୍ତାଦ ବିସ୍ମିଲ୍ଲା ଖାନ୍ ସମ୍ମାନରେ ସମ୍ମାନିତ ହୋଇଥିବା ସର୍ବେଶ୍ୱର ଭୋଇ ଦାଦାଙ୍କର ଘରକେ। ଚାଲ ଯିମା ଆଉ ତାଙ୍କେ ଭେଟମା। ଇଟା ହଉଛେ ଦାଦାଙ୍କର ଗାଁ, ଯେନ୍ଟା କି ଭବାନୀପାଟଣାରୁ 30 କିଲୋମିଟର ପଡ଼ସି ଆଉ ନର୍ଲା ବ୍ଲକରୁ 2 କିଲୋମିଟର ପଡ଼ସି। ଦାଦାଙ୍କର ଗାଁ ନାଁ ହଉଛେ ରେଖପୁର। ଚାଲ ବି ଦାଦା ଘରକେ ଭେଟି ଯିମା। ଇଟା ଦାଦାଙ୍କର ନୂଆ ଘର ବନଉଛନ୍। ଆଉ ଇଟା ହଉଛେ ଗାଁର ଏଣ୍ଟ୍ରି ପଏଣ୍ଟ। ଇନୁ ଆରମ୍ଭ ହେଲା ଦାଦାଙ୍କର ଗାଁ। ଚାଲ ବି ଦାଦା ଘରକେ ଯିମା। ଦାଦା, ନୂଆଖାଇ ଜୁହାର। ଜୁହାର, ଜୁହାର। ଭଲ୍ ଅଛୁ ନାନୀ? ହଏ ଦାଦା, ଭଲ୍ ଅଛେଁ। ହଁ, ହଁ। ଆର୍ ଘର୍ ବାଟେ ସବୁ ଭଲ୍? ହଏ, ଭଲ୍ ଅଛେ। ଭଲସେ ନୂଆ ଖାଇଲ? ହଁ, ନୂଆଖାଇ ଇଥର ଗର୍ଜି ଗଲା। ବର୍ଷା ତ ବେଶୀ ହେଲା। ହଏ, ହଏ, ବର୍ଷା ବେଶୀ ହେଲା ଯେ ଆମେ ଟିକେ ବନେଇ କରି ନୂଆ ଖାଇଲୁ। ତମର ଆଡ଼କେ ବର୍ଷା ହେଇଥିବା। ଆମର ଆଡ଼େ ବର୍ଷା ବେଶୀ ହେଲା, ଇଆଡ଼େ ବର୍ଷା ନାଇଁ ହୁଏ। ନାଇଁ, ବର୍ଷା ନାଇଁ। ଆମେ ନୂଆ ଖାଇଲୁ। ବାସି ଦିନ ଯେନ୍ତା ଗେରଜେଇ ଦେଲା ଯେ ନାଇଁ କହନେ। ଆମେ ସେଟା, ଆମେ ଫେର୍ ସୋମବାର ପଡ଼ିଥିଲା। ସୋମବାର ଦିନ ବାସି ନାଇଁ କରିନେ, ମଙ୍ଗଳବାର ଦିନ ଏକା ଯାହା ଖିଆ ପିଆ ହେଲା। ବାସି ମନା। ଆମର ବି ତ ମଙ୍ଗଳବାର ଦିନ ଏନ ବାସି ହେଲା। ବସ ନାନୀ, ବସ, ବସ, ବସ। ହଁ, ହଁ, ହଁ। ବଢ଼ିଆ। ଦାଦା, ବାବୁ ସ୍କୁଲ ଯାଇଛେ? ହଁ, ସେ ସ୍କୁଲ ଆଜି ଟିକେ ଘମଣ୍ଡ କଲା। ଖୁବ୍ ଦୁଷ୍ଟ। ଆଉ ସ୍କୁଲ ଯିବା ଲାଗି ବର୍ଷା ହଉଥିଲା ଯେ ନାଇଁ। ହଁ, ନାଇଁ, ହେଟା ତ ସେ ଉଠବାରଟା ଟିକେ ଲେଟ୍ ହେଲା, ତାହାକେ ସ୍କୁଲ ଛାଡ଼ିଦେଲି। ଆର୍ ଆସଲା ବେଲକେ ତମେ ଆଇସ। ହଁ। ହଏ। ସେ ବି ନାଇଁ ନା ଆଜି ଘର ଛିଆ ବି ଲାଗୁଛେ। ସେ ଥିଲେ ସବୁଦିନ ସବୁବେଳେ। ହଏ। ହଁ। ଆଉ ଭାଞ୍ଜିକେ କେତେ ମାସ ହଉଛେ? ଇଟା 6 ମାସ ହେଲା। ହଁ। ତାକେ 6 ମାସ ହେଲା। ଆରୁ ସେ ଛୁଆ ବି ଠିକ୍ ଅଛେ ବଲ ତ, ଟିକେ ଖାସି ଖାସି ଟିକେ ଟିକେ ହଉଛେ ଯେ ହେଟା ଖାଲି ଟିକେ ଡର ନାଇଁ। ସିଆଡ଼େ ଘର ବନାଲେ ସିଆଡ଼େ ରହିଯିବ ନା? ହଁ, ହେନେ ରହିମୁ। ହେନେ ରହିଲେ ତ ଭଲ୍ ଲାଗବା। ହଁ, ଭଲ୍ ଲାଗବା ଯେ। ଇଟା ଟିକେ ଭିତରେ ହେଇଯାଉଛେ। ହଏ, ବାକି ଇଟା ହଉଛେ ଆମର ନାଇଁ ନଲୁଆ ତୁପା ଠାନ୍। ହଏ। ଇନୁ ତ ଜୀବନଟା ଆରମ୍ଭ ହେଲା। ନାଇଁ ହୁଏ, ହଁ, ଇଟା ବି ଛାଡ଼ି ନାଇଁ ହୁଏ। ତ ଇନେ ଯେନ୍ତା ଗୁଟେ ବି ବ୍ୟବସ୍ଥା କରମୁ, ହେନେ ରହିମୁ ବାକି। ଆଉ ଦାଦା, ନୂଆଖାଇ ତ ସରଲା, ନୂଆଖାଇ ଭେଟଘାଟ କେନ୍ନିକେ ଯିବେ? ନୂଆଖାଇ ଭେଟଘାଟ ମୁଇଁ ଭବାନୀପାଟଣା ଯିମି। ହଁ। ଭବାନୀପାଟଣା ଆମର ସେ ବିଷ୍ଣୁ ପ୍ରଧାନ ଦା, ତାଙ୍କର ନୂଆଖାଇ ଭେଟଘାଟ ଅଛେ। ସେନେ ପ୍ରୋଗ୍ରାମ କରମି। ତାପରେ ଆମର ପ୍ରତିଭା ସାଂସ୍କୃତିକ ଅନୁଷ୍ଠାନର ଗୁଟେ ଇ ବର୍ଷ ବଢ଼ିଆ କଥାଟେ, ସିଲଭର ଜୁବଲି ତା ମାନେ ଲୋଗୋ ଉନ୍ମୋଚିତ ହେବା। ଆଉ କଳାହାଣ୍ଡି ଜିଲ୍ଲାର ପ୍ରତ୍ୟେକ ବ୍ଲକରେ ଗୁଟେ ଗୁଟେ ପ୍ରୋଗ୍ରାମ ହେବା। ଆଚ୍ଛା। ହଁ, ତାପରେ ଭୁବନେଶ୍ୱରରେ ଗୁଟେ ପ୍ରୋଗ୍ରାମ ହେବା, ଦିଲ୍ଲୀରେ ଗୁଟେ ପ୍ରୋଗ୍ରାମ ହେବା। ବୋଇଲେ ସର୍ବଭାରତୀୟ ସ୍ତରରେ ଆମର ସେ ଯେନ୍ ଅନୁଷ୍ଠାନର ଆମେ ପ୍ରୋଗ୍ରାମ କାର୍ଯ୍ୟକ୍ରମ ହେବା। ଏଇଟା ଗୁଟେ ବହୁତ ବଡ଼ କଥାଟେ। ଆର୍ ଇନେ ପଶ୍ଚିମାଞ୍ଚଳର ଯେତେ ଲୋକ କଳାକାର ଅଛନ୍, ସବୁ ଲୋକକେ, ଲୋକ କଳାକାର, ମାଟିର କଳାକାର, ସେମାନକେ ସମ୍ମାନିତ କରାଯିବ। ଏଇଟା ଗୁଟେ ବଢ଼ିଆ କଥାଟେ ସେନେ ଆମେ ରଖିଛୁ। ଆର୍ ଏବେ କେନ୍ କେନ୍ନିକେ ଯିବାର ପ୍ଲାନିଂ ଅଛେ? ପ୍ଲାନିଂଟା ବୋଇଲେ ତ ହେନ୍ତା କିଛି ନାଇଁ ହେବାର୍ ତା। କିନ୍ତୁ ଭିତରେ ଭିତରେ ଏବେ ତ ଦଶହରା ଗୁଟେ ଆସବା, ଦଶହରା ପ୍ରୋଗ୍ରାମ ଅଛେ, ସବୁ ହେନ୍ତା ଚାଲିଛେ। ଆର୍ ତୁମର ଅପକମିଂ ସଙ୍ଗ କିଛି ରିଲିଜ ହେବାର ଅଛେ କେଁ? ଅପକମିଂ ସଙ୍ଗ ହେନ୍ତା ସବୁ ଷ୍ଟୋରି କରି ଅଛେ। କି କିଛି ନୂଆ ପ୍ରୋଜେକ୍ଟ? ନୂଆ ପ୍ରୋଜେକ୍ଟ ମାଇଣ୍ଡରେ ଅଛେ, ଟାଇମ ନାଇଁ ମୋର୍ ପାଖେ, ଯାଇ ନାଇଁ ପାରୁଛେ। ଘର ଖଣ୍ଡେ ବନାବା ନା ତ ସେନେ ଘାଟି ହଉଛେ। ହଏ। ବାକି ଫିର ବି ଘର କମ୍ପ୍ଲିଟ ହେସି ନା ଯେ? ହେବା, ହେବା। ନାଇଁ, ସ୍ଲାବ ତ ହେଇ ସାରଲା ନା। ତ ଏବେ ଉପରର କାମ ଟିକେ ବାକି ଅଛେ, ଉପରରଟା ଟିକେ ପକା ପକି କଲେ ଭିତରର କାମ ସବୁ ଆରମ୍ଭ କରମି। ଆରୁ ତୋର ସ୍କୁଲ କେନ୍ତା? ମୋର୍ ସ୍କୁଲ ଭଲ୍। ଏବେ ସେ ସିନାପାଲି ନ ଅଛୁ ନା ନାନୀ? ହଏ, ସିନାପାଲିରେ ଏକା ଅଛେ ନା, ନାଇଁ ତ ଟ୍ରାନ୍ସଫର ହେବାର ପଡତା। ଦୁଇ ଲୋକ ଅଛ ବଢ଼ିଆ ନା। ସଭେ ହେନ୍ତା କହେସନ୍, ଦୁଇ ଜଣ ଅଛ, ବନେ ଅଛ ନା ବୋଲି। ହଏ, ନାଇଁ, ନାଇଁ। ବାକି ଆମକେ ଛୁଟି ନାଇଁ ମିଲେ ଦୁଇ ଜଣ ସାଙ୍ଗେ ଥିଲେ ବେଲେ। ହେଟା ବି ସତ୍ କଥା, ଛୁଟି ମିଲବା। ଛୁଟି ଆର୍ ମୁଇଁ ବି ତ ହେନ୍ତା ଦେଖୁଛି, କେନ୍ତା କେନ୍ତା କରି ଆଡଜଷ୍ଟ କରି କରି ମୁଇଁ ଛୁଟି ଛୁଟାକେ ଆଡଜଷ୍ଟ କରୁଛେଁ, ନାଇଁ ହେଲେ ବାକି ଘରେ ଦୁଆରେ ହେଲେ ଦାଦା, ଘରକେ, ସ୍କୁଲକେ, ସବକେ ଟାଇମ ଦି ନି ହୁଏ। ନାଇଁ, ସେଟା ତ ସତ୍ କଥା ଏକା, କିନ୍ତୁ ଆମର ତ କର୍ତ୍ତବ୍ୟ ହଉଛି ସେଟା। ହଏ, ଏବେ ଦେଖ, ବୃତ୍ତିରେ ନିଜର ପେଟ ପାଲନା ଲାଗି ତମେ ସ୍କୁଲ ଯିବ, କିନ୍ତୁ ନିଜର ଗୋଟେ ଇଚ୍ଛା ଅଛେ, ସେ ଇଚ୍ଛାକେ ବି ନି ମାରି ହୁଏ। ନାଇଁ, ସେଟା ତ ସତ୍ କଥା, କରବାର୍ ତ ପଡ଼ବା ଏକା, ନାଇଁ କଲେ ତ ନାଇଁ ହୁଏ। ତ ଚାଲୁ, ଯେତେ ଦୂର ପତେ ଚାଲିଛେ, ଚାଲୁ, ନାଇଁ କି? ସବୁଆଡ଼େ ହାତ ମାପି ଭଲସେ ସବୁଆଡ଼େ ସବୁକେ ସମୟ ଦେବାଟା। ଆରୁ ସ୍କୁଲ ତ 50 କିଲୋମିଟର ବାଗ ହଉଥିବା ନା? ହଏ, ଆମର୍ ଘରୁ 50 କିଲୋମିଟର ହେସି। ମୁଇଁ ହିଆଡ଼େ ଯାଇଛେ ନେ, ହେନେ ପ୍ରୋଗ୍ରାମ ପତର ବି କରିଛେ। ହିଆଡ଼େ ଯାଇସ, ବାକି ଆମର୍ ଘରକେ ନାଇଁ ଆସ। କାଁ କରବୁ ନନି, ଯାଇସି ଯେ ମୋର୍ କାମ ନାଇଁ କା ଯାଇସି, ଆର୍ ସିଧା ସିଧା ଯାଇସି, ସିଧା ସିଧା। ଗାଁର୍ ଝି ବହିନ କେ ଦେଲେ ପାସରି ଯାଇସନ୍ ନା। ନାଇଁ, ନାଇଁ, ନାଇଁ ପାସରୁ। ଇଥର ଗଲେ ବାକି ମୁଇଁ ସିଓର ଯିମି ହିଆଡ଼େ। ହଁ, ଠିକ୍ ଅଛେ, ଆସବ। ହଏ। ଫୋନ କରବ ବାକି। କୁକୁରା ପଟେ। ଆମର୍ ଘରେ ବନେ ବଡ଼ ବଡ଼ କୁକୁରା ଅଛେ। କୁକୁରା ପଟେ ମଦ ବୁଦଲେ ରଖିଦଉ। ହଁ। ତମକେ, ତମର ଇଟା ଗାଁର୍ ଝି ବହିନ ହିସାବେ ମୁଇଁ ନେଇ ଦିଏ କେଁ? ହଏ, ହଏ, ହଏ। ନାଇଁ ନନି, ପାନି ଗଡ଼େଇ ଦେଲେ ତ ହେଲା, ଆର୍ ହେନେ ତ ଆର୍ କାଁ। ହଏ। ହଏ। ବାକି ଆସଲେ ତ ଲୋକ୍ ଏଖାନ ନି ଆସ ନା। ଆସବେ। ଯିମା, ଯିମା, ଯିମା। ନାଇଁ, ଇଥର ଗଲେ ଆସ। ଧରମଗଡ଼ ଇନେ ଅଛେ କାଁ? ହେଁ? ଲୋକ୍ କେତେ ଦୂରେ ସେ କାଏଁ ଯେ ବିହା ଦେଲ? କେତେ ଦୂରେ ବିହା ଦେଇଛ? ଯଦି ଭଲଟା ହେଲା ବୋଇଲେ ଆମେ ଆଚ୍ଛା। ହେଁ? ହଏ। ବନ ସାଥ କାଁ? ହଏ, ଭଲ ଅଛନ୍ ସବେ। ହଁ, ହଁ। ଗାଁ ବି ତ ଭଲ୍ ବୋ। ଆଉ ଦାଦା, ହଁ। ଇଥର ତ ବର୍ଷା ବନେ ହେଲା। ବର୍ଷା ବନେଇଛେ ନନି, କାଁ କରବୁ? ବର୍ଷା ନେ ବର୍ଷା ହେଇଛେ। ହଁ। ହେଲେ ଧାନ୍ ନେ ଟିକେ ଟିକେ ଯେନ୍ କିଡ଼ା, ହଏ, ହେଇଯାଉଛି ନା? କିଡ଼ା ହେଇଯାଉଛି, ସେଟା ଟିକେ ସମସ୍ୟା ହଉଛେ ଖାଲି। ଆଉ ନାଇଁ ତ ଧାନ୍ ବଢ଼ିଆ ହେଇଛେ। ଆଉ ଘରକେ, ଘର ଦେଖୁଛନ୍, ଫିର୍ ସ୍କୁଲ ବି ଦେଖୁଛନ୍, ତାପରେ ଆମର କଲା ସଂସ୍କୃତି କେ ବି ବଜେଇକିନା ରଖୁଛନ୍, କେନ୍ତା କରି ସେତ୍କି ସମ୍ଭଲି ପାରୁଛନ୍? ଦେଖ ନନି, ଯେନେ ଯେତେ ସମୟ ଦେଲେ ସେଟା ସେତ୍କି ଉତ୍କୃଷ୍ଟ ହେବା ଆଉ ସେଟା ସେତେ ବରକସିଆ ହେବା। ତ ସ୍କୁଲ ନେ ବି ମୁଇଁ ଟାଇମ୍ ଦଉଛେ, ସଫିସିଏଣ୍ଟ ଟାଇମ୍ ଦଉଛେ। ଶନିବାର, ରବିବାର ଛୁଟି ପତର ଭଲ ମନ୍ଦ ବି ନାଇଁ ଛାଡ଼େ। ହଁ। ଏନ୍ତା ଦିନ ମନକେ ମୁଇଁ ଯାଇକରି ମୋର୍ କାମ କରମି ହିଁ କରମି, ପଜିଟିଭଲି କରମି ସେଟା ବୋଲିକରି ତାମାନେ ସେନେ ବି ମୁଇଁ ଲାଗି କରି ଅଛେ। ଆଉ ସ୍କୁଲ ତ ଯିବାର, ପେଟ ପାଟନବାର କଥା, ନାଇଁ କଲେ ନାଇଁ ହୁଏ। ଯେ କେନ୍ତା କରି ଦାଦା ତମେ ପହେଲା ଏନ୍ତା ଭାବଲ କି ଆମର ଇଟା ଏକ ମୋର ଗୁଟେ କଲା ଏ, କେନ୍ତା କରି ଜାନଲ ଆର୍ କେନ୍ତା କରି ପହେଲା ସେ ଜିନିଷ କେ ଏକ୍ସପ୍ଲୋର କଲ? ନାଇଁ, ଇଟା ପ୍ରଭୁଙ୍କର ଦତ୍ତ ଜିନିଷ। ହଁ। ମା ସରସ୍ୱତୀର ବରଦାନ। ତ ମୁଇଁ ଗୁଟେ କଥା କହେମି, ଈଶ୍ୱରଙ୍କର ଆଶୀର୍ବାଦ ଯାହାର ପାଖେ ଅଛେ, ସେ କିଛି କରିପାରବା। ମୁଇଁ ଭାବସି ଯେ ପ୍ରଭୁଙ୍କର ସହିତ ମୁଇଁ ତାମାନେ ତାଙ୍କର ପାଦଧୂଳି, ତାଙ୍କର ଆଶୀର୍ବାଦଟା ମୋର୍ନ ଅଛେ ବୋଲିକରି ମୁଇଁ ହଉ ଯାଏଁଟା ବି କଲେ ଟିକେ କିଛି ହେଇପାରୁଛେ। ବହୁତ ଗର୍ବର ବି କଥା ହେ, ଯେହେତୁ ଆମର ଅଞ୍ଚଳରେ ଦାଦା ତମେ ବହୁତ ଫେମସ୍ ହେ ତାର ଲାଗି। ଆର୍ ପୁରା ଓଡ଼ିଶା, ପୁରା ବିଶ୍ୱ ବି ଜାନଲା ଏନ୍ତା ଜାନୁଛେ। ତମର ଲାଗି ଆମର ସଂସ୍କୃତି। ନାଇଁ, ମୁଇଁ ସେଥିର୍ ଲାଗି ତ କହେମି ନନି ଯେ ଆମେ ଯାଏଁ ଜିନିଷ କଲେ ବି ନାଇଁ କେଁ, ପୁରା ସେନେ ଲାଗି କରି କରବାର୍ ପଡ଼ବା, ବରା ଭଲିଆ କରବାର୍ ପଡ଼ବା ବଏଲେ ଯେ ଆମେ ତାମାନେ ସେ ଜାଗାକେ ପହଞ୍ଚିବା, ଆମର ଏମ୍ କେ ପହଞ୍ଚି ପାରମା, ଗୋଲ୍ କେ ତାମାନେ ପହଞ୍ଚି ପାରମା। ଯେ ଦାଦା, ତମର ପହଲା ଭିଡିଓ କି ଫିଲ୍ମ କି ଗୀତ କାଣା ଥିଲା? ମୁଇଁ ତ ମୋର୍ ପହଲା ଗୀତ ହଉଛେ ପଖାନ ଉପରେ ଝରନ ପାନି, ହଁ। ଯେନ୍ଟା ବିଷ୍ଣୁ ପ୍ରଧାନ ଦାଦା ତାମାନେ ସେଟା ତିଆରି କରିଥିଲେ। ହଁ। ଆରୁ ଆମର୍ ଗୁରୁ ଶ୍ରୀରାମ ଲୁହାର ସେ ତାର ମ୍ୟୁଜିକ୍ ଡିରେକ୍ସନ କରିଥିଲେ, ଲେଖା ମୋରଟା ଥିଲା। ଆର୍ ପହଲା ଗୀତରେ ଏକା ଛକା ମରା। ହଁ। ହଁ। ଯେ କାଣା ଭାବି କରି ସେ ଗୀତ କେ ବନେଇଥିଲେ? ସେଟା କେନ୍ ଭାଷା କେ ପ୍ରେଜେଣ୍ଟ ବି କରୁଛେ? ହଁ, ସେଟା ଆକ୍ଚୁଆଲି ଆମର ଦେଖ, କଳାହାଣ୍ଡି ମାଟିର୍ ଭାଷା ସାହିତ୍ୟ ଉପରେ ମୁଇଁ ସବୁବେଳେ କାମ କରସି। ହଁ, ସବୁବେଳେ କାମ। ଇ ରୁଚିଟା ଛୋଟ ବେଲୁ ଥିଲା? ଏଇଟା ଯେ ଛୁଆ ବେଲୁ ଅଛି। ନାଟ କଲେ ବି କଳାହାଣ୍ଡିଆ ନାଟ କର୍ମୁ ଆମେ। ଆଚ୍ଛା। ଗୀତ ଗାଇଲେ ବି ମୁଇଁ କଳାହାଣ୍ଡିଆ ଗୀତ କି ଆମର ଗୀତ ଗାଇଲେ ଟିକେ ମକେ ଟିକେ ଭଲ୍ ଲାଗ୍ସି। ତ ସେ ଯେନ୍ ରୁଚି ଆର୍ ସେ ଯେନ୍ ଭଲ୍ ପାଇବାରଟା ମକେ ସବୁବେଳେ ତାମାନେ ପୁଶ୍ କରିଛେ ଆଉ ଆଗକେ ବଢ଼େଇଛେ। ଯାଏଁଟା ବି କରିଛେଁ, ମୋର୍ ଭାଷା ଉପରେ ଲେଖିଛେଁ, ନାଟକ ମାନେ ବି ଯାହା ବି ଲେଖିଛେଁ, ପ୍ରତ୍ୟେକ ନାଟକ ମୋର୍ ଭାଷାରେ କିଛି ଥିବା। ଯାଏଁଟା କଲେ ବି ମୋର୍ ମାଟିର କିଛି ଗୁଟେ ତାମାନେ ବାସ୍ନା ଟିକେ ଥିବା। ଯେ ଦାଦା, ତମେ ତ ସକ୍ସେସ୍ ପାଇଲ ନା ଇ ଜାଗାରେ ରହିକରି। ହଁ। ଆମର୍ ଇ ଅଞ୍ଚଳର ଯେନ୍ ଯୁବପିଢ଼ି ଅଛନ୍, ସେମାନକେ ବି ଆମର୍ କଲା ସଂସ୍କୃତି କେ କହୁଛନ୍ କେଁ? ମୁଇଁ ସବୁବେଲେ କହେସି, ପ୍ରତ୍ୟେକ ମଞ୍ଚରେ କହେସି, ଦେଖ, ହଁ। ଆମର୍ ଛୁଆମାନଙ୍କର ଲାଗି ଏବେ ସ୍କଲାରସିପ୍ ଅଛେ, ହଁ। ଚାଇଲ୍ଡ ସ୍କଲାରସିପ୍ ଅଛେ, ହଁ। ଫେଲୋସିପ୍ ଅଛେ, ହେଲା, ସିନିୟର ଫେଲୋସିପ୍ ଅଛେ, ଜୁନିୟର ଫେଲୋସିପ୍ ଅଛେ। ମୁଇଁ ଯେତେ ଜିନିଷ୍ ମୁଇଁ କଭର ନାଇଁ କରିଛେ କେ, ହେ ଜିନିଷ୍ ମାନକେ ମୁଇଁ କହିସି। ଆରେ ନାଚ୍ ଗାନା ଗୁଟେ ଛୋଟ ଜିନିଷ୍ ନାଇଁ, କିନ୍ତୁ ଲୋକ୍ ଭାବସନ୍ ଯେ ଆମର୍ ଟୁକେଲ୍ ପିଲା ନାଚିଦେଲେ, ଗାଇଦେଲେ, ନାଇଁ ଖରାପ ହେଇଯିବେ, ଅଲଗା ବାଟେ ଯିବେ, ଇଟା ହେଇଯିବେ, ସେଟା ହେଇଯିବେ, ହେଟା ନାଇଁ ସେ। ମୁଇଁ ପ୍ରତ୍ୟେକ ମଞ୍ଚରେ ବି କହିସି ଯେ ଆମର୍ ପିଲାମାନେ ଯେନ୍ ମାନେ ନାଚ୍ ଗାନା କରୁଛନ୍, ସେ ତାର୍ ମା ବୁଆ ମାନେ ଟିକେ ତାମାନେ ଉତ୍ସାହିତ କରନ୍ ପିଲା ଛୁଆ ମାନଙ୍କୁ, ସେମାନେ ଭବିଷ୍ୟତରେ କିଛି ଗୁଟେ କରିପାରବେ। ସେମାନକେ ଗାଇଡ୍ କରନ୍, ସେମାନକେ ପ୍ରପର we ଦେଖାନ୍। ଆଉ ଯେନ୍ଟା କି ଆମେ ସ୍କଲାରସିପ୍ ପାଇଛୁଁ, ଫେଲୋସିପ୍ ପାଇଛୁଁ, ହେନ୍ତା ତମେ ବି ପାଅ ବୋଲିକରି ମୁଇଁ ପ୍ରତ୍ୟେକ ମଞ୍ଚରେ କହେସି। କିନ୍ତୁ ମେନ୍ କଥା ହଉଛେ ପିଲା ବି ଆଗ୍ରହ ଦେବାର ଅଛେ, ମା ବାପା ବି ଆଗ୍ରହ ଲଗାବାର ଅଛେ, ବଏଲେ ସେ ସକ୍ସେସ୍ ହେବା। ଆଉ ଯଦି ସେମାନେ କିଛି ଚିନ୍ତା ନାଇଁ କରବେ ବେଲେ ନାଇଁ ହେଇପାରେ। କାମ ନାଇଁ କଲେ ତ ନାଇଁ ମିଲେ ନା। ତ କାମ କରବା ତ ପଡ଼ବା। ଯେ ଦାଦା, ଯେତେବେଲେ ତମେ ପହଲା କରି ଗୀତ ଲେଖଲ ଆର୍ ତାପରେ ଭିଡିଓ ବି ବନାଲ, ସେତେବେଲେ ମା ବାପା ସପୋର୍ଟ କଲେ କେଁ? ପ୍ରତ୍ୟେକ ମୁହୂର୍ତ୍ତରେ ମୋର ମା ବାପାର ସପୋର୍ଟ ଅଛି, ପ୍ରତ୍ୟେକ ମୁହୂର୍ତ୍ତରେ। ବିନା ମା ବାପାର ସପୋର୍ଟ, ନିଜ ସ୍ତ୍ରୀର ସପୋର୍ଟ, ନିଜର ଗାଁର ସପୋର୍ଟ ନାଇଁ ହେଲେ କୌଣସି ଜିନିଷ ତମେ ନାଇଁ ଛୁଇଁ ପାର। ମା ବାପାର ସପୋର୍ଟ, ଆଗ୍ରହ, ଭଲ ପାଇବାଟା ନିହାତି ଦରକାର। ମୁଇଁ ଆମର ଘରେ ସବୁବେଲେ କେନ୍ ଗାନା ବଜଉ କରୁଥିମି, କେନ୍ ବଜା ବଜଉଥିମି, କାଣା କରୁଥିମି, ବରା ଭଲିଆ ସବୁବେଲେ ଦିନ ରାତ ଚାଲିଥିବା ଆଗେ ଘଣ୍ଟା। ମୋକେ ଲୋକମାନେ ବି କହନ୍, "ଏ ବରା ଭଲିଆ ହଉଛନ୍।" କିନ୍ତୁ ମୁଇଁ ଯେତେବେଲେ ମୋର ଯେନେ ସମ୍ମାନିତ ହେଲି, ବିସମିଲ୍ଲା ଖାଁ ଆୱାର୍ଡ ପାଇଲି, ଫେଲୋସିପ୍ ପାଇଲି, ଲଣ୍ଡନ ଗଲି, ହଁ, ମୁଇଁ ଦେଖିଛେଁ। ତ ଇ ଜିନିଷ ହେଲା ପରେ ଲୋକମାନଙ୍କର ଗୋଟେ ନାଇଁ ହୋ, ପ୍ରକୃତି। ନାଇଁ, ଇଟା ତ ସତ୍ କଥା ହେ। ଯେହେତୁ ଆମେ ଯେତେବେଲେ ସାନ ଥିଲୁ, ରେଖପୁରକେ ଆମେ ଆସୁଥିଲୁ, ରେଖପୁର ଗୋଟେ ନର୍ମାଲ ଗାଁଟେ ଥିଲା। କିନ୍ତୁ ଆଜି ନିକେ ରେଖପୁର ବେଲେ ନି, ଦାଦା ତମର ନାଁ ନାଇଁ ଥାଇ ଗାଁକେ ଚିହ୍ନା ପରିଚୟ ଯାହା ବି ହଉ, ମୁଇଁ ଗୁଟେ କଥା ତାମାନେ ଭାବସି, ଇ ମା ମାଟିର ଦିଅ ଦେବତାର ପ୍ରତ୍ୟେକ ଆଶୀର୍ବାଦ ଅଛେ, ଲୋକମାନଙ୍କର ଭଲ ପାଇବାର ଅଛେ, ତ ମୋକେ ହେଟା ଏକା ଯଥେଷ୍ଟ, ମୁଇଁ ଆଉ ବେଶୀ କିଛି ନାଇଁ ଚାହେଁ। ଏତ୍କି ପାଇଲେ ଏକା ମୁଇଁ ଲୋକମାନଙ୍କର ଯେନ୍ ଭଲ ପାଇବାର ପାଇଛେ ମୁଇଁ ନାଇଁ କେଁ, ଆଉ ମୋକେ ହେତ୍କି ଏକା, ଧନ ଜନ ମୋକେ କିଛି ଦରକାର ନାଇଁ ସେ। ନନୀ, ତୋର ଶାଶୁ ବନ ଅଛନ୍ କେଁ? ହଏ, ଭଲ୍ ଅଛନ୍। ହଁ, ହଁ, ହଁ। ଏଟା ତ ଶୁଣୁଥିଲି ବୋ, କେନ୍ତା ଅଛନ୍? ଦେହ ପାନ୍ ଠିକ୍ ଅଛେ ତ? ହଏ, ଭଲ୍ ଅଛେ। ସେ କେନ୍ତା କରସନ୍? ରନ୍ଧା ବଢ଼ା କେନ୍ତା କରସନ୍? କରିପାରସନ୍ କେଁ? ହଏ, କରିପାରସନ୍। ଟିକେ ଥିବେ ତା, ୟଙ୍ଗ ଟିକେ ଥିବେ ନା? ୟଙ୍ଗ ଅଛନ୍। ହଁ, ହଁ। ଯେ ତମର ଧାନ ଧୁନା କେନ୍ତା? ଆମର ଦି ଦେଇଛୁ ନା ଜଣେ ଲୋକକେ, ସେ ନ ଖେତ କମେଇ ଦେସି ଆମରଟା। ଆମେ ତ କିଏ ବି ଘରେ ନି ରହୁଁ। ହଁ। ସବେ ଇଆଡ଼େ ସିଆଡ଼େ ରହଲା ଏନ୍ତା। ହେଟା ତ ସତ୍ କଥା ଏକା, ବାହାରେ ରହିଲେ ଆର୍ କେନେ କମେଇ ହେବା କି ଧମେଇ ହେବା। ଘରର କାମ ନାଇଁ କରି ହୁଏ। ଯେ କେବେ ବୁଲି ଆସବ ଆମ ଘର ଆଡ଼େ? ଯିମି ନନୀ, ଦେଖୁଛୁ ତ ହେନ୍ତେ। ଆଜି ନାଇଁ କେ ବେଲେ କାଲକେ ନାଇଁ କେ, ସେ ନାଇଁ କେ, ଏନ୍ତା ଏନ୍ତା ହେଇକରି ହଉଛେ। ହେଲେ ବାକି ଗଲେ ସମ୍ମି, ହେଲା? ହଁ। ହଁ, ଏଟା। ଦାଦା, ହଁ। ମୁଇଁ ତ ତମକେ ଛୋଟ ବେଲୁ ନାଟରେ ବି ଦେଖିଛେଁ। ହଏ, ହଏ। ଗାଁ ପାଖରଟା, ପାଖର ଲୋକ ଆର୍ ନାଇଁ ଦେଖବୁ କେଁ ନନୀ? ଯେ ଦାଦା, ତମେ ସ୍କୁଲରେ ବି କାଣା ବିଜ୍ଞାନ ପଢ଼ାସ କେଁ? ହଁ, ବିଜ୍ଞାନ ତ ପଢ଼ାସି। ଯେ ତମେ ତ ବିଜ୍ଞାନ ପଢ଼ାସ। ବିଜ୍ଞାନ ପଢ଼ାସି, ଗଣିତ ପଢ଼ାସି। ଯେ ସାହିତ୍ୟ ନେ ସେତ୍କି ରୁଚି କେନ୍ତା ତମର ରହେଲା? ସାହିତ୍ୟ ନେ ରୁଚି ରହେଲା ବେଲେ ଦେଖ ନନୀ, ସାହିତ୍ୟ ନାଇଁ ଥିଲେ କେନ୍ସି ଜାଗାରେ କିଛି ନାଇଁ କରି। ଆଜି ସାହିତ୍ୟ ଅଛେ ବୋଲିକିରି ଆମେ ନାଟ, କୀର୍ତ୍ତନ, ଭଲ ମନ୍ଦ କଥାବାର୍ତ୍ତା, ଇ ଯେନ୍ ତୋର ସାଙ୍ଗେ ମୁଇଁ ଯେନ୍ କଥା, ଇଟା ଗୁଟେ ବି ସାହିତ୍ୟ। ହଏ। ତ ଇ ଯେନ୍ ଜିନିଷଟା ନାଇଁ ଥିଲେ ନାଇଁ କେଁ, ସେ କେନ୍ ଜାଗାରେ କିଛି ଚଲି ନାଇଁ ପାରେ। ସାହିତ୍ୟ ନାଇଁ ଥିଲେ କେନ୍ ଜାଗାରେ ଚଲି ନାଇଁ ହୁଏ, ଆଡଜଷ୍ଟ ନାଇଁ କରି ହୁଏ। ତ ସାହିତ୍ୟ ଯାହାର ଯେତେ ବରକସିଆ ରହେବା ନାଇଁ କେଁ, ସେ ସେତ୍କି ଆଡଜଷ୍ଟ କରିପାରବା ସମାଜରେ, ତାମାନେ ବଞ୍ଚି କରି ରହେବା ସମାଜରେ, ତାର ଗୁଟେ ଅଲଗା ପ୍ରକାର ସ୍ୱତନ୍ତ୍ର ପରିଚୟଟା ହେଇପାରବା। ଦାଦା, ତମର ଲାଗି ନିକେ ମତେ ନିକେ ଆମର ଗାଁରେ ବି ମୁଇଁ ବି ପରିଚିତ ହେଇଗଲି। ହଏ। ହଏ, ତମର ଗାଁର ପାଖର ଗାଁ ମା ଲୋକକେ ତ ପଚରାସନ୍ ନନି, ହେଁ? ହଏ। ମୁଇଁ ସେ ଜାଗାରେ ଫେମସ୍ ହେଇଗଲି ନା। ତାକର ଗାଁ, ତାକର ଗାଁ କେ, ତାକର ଗାଁ କେ ବୋଲି। ହଁ, ହଁ, ହଁ। ଦାଦା, ତମର ପହଲା ଗୀତ ଟିକେ ଶୁନବା ଲାଗି ଚାହେଁସି। ବୋଲେ ସାମନା ଶୁନି ଯେ। ତ ତୁଇ କେସେଟ୍ ନେ ନାଇଁ ଶୁନି? କେସେଟ୍ ରେ ତ ଶୁନିଛେ ନା। ହଁ, ହଁ। ଏବେ ତମର ପୁରା ପାଟିରୁ। ହଁ, ହଁ, ମୋର ମୁହଁନୁ ଶୁନବୁ। ହଏ। ହଁ, ହଁ। ମୋର ପହଲା ଗୀତ ତୁଇ ଜାନିଛୁ, ପଖାନ ଉପରେ ଝରନ ପାନି। ହଏ। ହେଁ? ଦେଖ, ଗାଇ ଦେସି ପଦେ। ହଁ, ପଦେ ଗାଇ ଦିଅ। ଏ ପଖାନ ଉପରେ ଝରନ ପାନିରେ ଝରି ଦିଶେ ଝଲମଲ। ଏ ପଖାନ ଉପରେ ଝରନ ପାନିରେ ଝରି ଦିଶେ ଝଲମଲ। ଆରେ ବେଲ ବୁଦି କରି ହେଲା ସକାଲ, ବେଲ ବୁଦି କରି ହେଲା ସକାଲ ରେ ହେଲା ସକାଲ। ଅଟ ଟିକିରି ପିନା କୁଲ ସାରୁ ଧନ ମହୁଲ ବେଟି ମା ଚାଲ। ଅଟ ଟିକିରି ପିନା କୁଲ ସାରୁ ଧନ ମହୁଲ ବେଟି ମା ଚାଲ। ଏତ୍କି ବେଲକେ ଯେନ୍ ପଚରଉଥିଲୁ ନାଇଁ କେଁ? ହଁ। ତ ଇଟା କାଏଁଟା ଭାବି କରି ଲେଖଲ? ହଏ। ଲେଖବାରଟା ଗୁଟେ ଯାହା ଆଖିନେ ଦିଶଲା, ପ୍ରକୃତିକେ ଯଦି ଭଲ ପାଉଛୁ, ପ୍ରକୃତିର କଥା ଲେଖମା। ହେଁ? ଯାହା ଯେନ୍ଟା ଆଖିକେ ଯେନ୍ଟା ଦିଶଲା ଆର୍ ମନ ଛୁଆଁ ଲାଗଲା, ହୃଦୟର କଥା କହେଲା, ସେ ଜିନିଷକେ ବାସ୍ତବିକ ଆକାରେ ଯଦି ଲେଖି ଦିଆଗଲା, ଲୋକକେ ଆକର୍ଷିତ କରି ପାରବା। ଆର୍ ବାସ୍ତବିକ ଜିନିଷକେ ଲେଖଲେ ଏକା ସେ ଚିତ୍ରଟା ହଉ କି ଗୀତ ହଉ, ଯାହା ବି ତାମାନେ ପରିସ୍ଫୁଟନ ହେଇପାରସି। ଇ ତମର ଗାଁର ଲୋକମନକେ ବି ସୁନାବୁ। ବାସି ନା, ହଏ। ଯାଇ ବୋଲେ କିଛି ବି ଏକ୍ସିଆ ଘର, ବିହା ବିହାଘର ସବୁ ନେ ନା। ସ୍କୁଲ, କଲେଜ ସବୁ ଜାଗାରେ ବାଜୁଛେ। ହଏ। ହେଟା କହବାର୍ ନି ପଡେ। ହଏ। ଦାଦା, ତମେ ତ ବିଜ୍ଞାନ ପଢାସ ସ୍କୁଲ ନେ। ହଁ। ତ ତମେ ତ ପୁରା ଏତ୍କି ନାଁ କମେଇ ଦି ସାରଲ ନା ଯେ କଳାହାଣ୍ଡି ହଉ କି ଓଡ଼ିଶା ହଉ, ସବୁ ଲୋକ୍ ତମକେ ଜାନି ଗଲେ ନା। ତ ତମକେ ପିଲା ଛୁଆ ଯେତେବେଲେ ଗୀତ ଗୁଟେ ଗାଅ ଆଜ୍ଞା, ଗୀତ ଗୁଟେ ଗାଅ କହେସନ୍ ବେଲେ, ହେତି ବେଲେ କେନ୍ତା କରସନ୍? ଦେଖ ନନି, ମୁଇଁ କାଣା କେ, ମୁଇଁ ତ ଗଣିତ ପଢାସି। ହଁ। ଆଗ ସାଇନ୍ସ ପଢଉଥିଲି ବଲ ତ। ହଁ। ଏବେ ଗଣିତ ପଢାସି। ହଁ। ଆରୁ ଗଣିତ ମାଷ୍ଟର ବୋଇଲେ ତ ଜାଣିଛୁ କେନ୍ତା ଟିକେ ଟିକେ ଷ୍ଟ୍ରିକ୍ଟ ଥିସନ୍। ହଁ, ପୁରା ଷ୍ଟ୍ରିକ୍ଟ ଥିସନ୍, ମାଡ଼ ପିଟ ପିଟା ବି ହେସି। ହଏ। ମୁଇଁ ବି ଟିକେ ଦେସି ବଲ ତ, ଏବେ ବି ଅଛେ ତା। ହଁ। ଆର୍ ନାଇଁ ଦେଲେ ବି ପିଲା ଛୁଆ ମାନେ ନାଇଁ ମାନନ୍। ନାଇଁ ମାନନ୍। ଗଣିତ ମାଷ୍ଟର ଟିକେ ତ ମାଡ଼ୁଆ ହେବାର କଥା ବି। ତ ମୋର୍ ପିଲାମାନେ ଡରି ପକାସନ୍। ଯେ ନାଇଁ ପଚାରନ୍ ନା କେଁ? ପଚରାସନ୍, ହଁ। ହେତ୍କି ବି ଭଲ୍ ପାଏସନ୍, ଆର୍ ହେତ୍କି ବି ତାମାନେ ଡରସନ୍। ତ ଯଦି କେନିକେ କମ୍ପିଟିସନ ପତର ଯିବାର ଥିବା, ମୁଇଁ ଏକା ଶିଖାମି ଗୀତ ପତର, ଗାନା ବାଜନା। ବାକି ଆମ ସ୍କୁଲର ପିଲା ଟୁକେଲ ମାନେ ଗଲା ବର୍ଷ ଯାଇଥିଲେ ନନି, ଏଇନେକେ ସେ ସୁରଭି ପ୍ରୋଗ୍ରାମ? ହଁ, ସୁରଭି ନେ ସେକେଣ୍ଡ ପ୍ରାଇଜ ଧରିକି ଆସଲେ। ଡ୍ୟାନ୍ସ ନେ। ଷ୍ଟେଟ୍ ଲେଭେଲ ହଁ, ରେ? ଷ୍ଟେଟ୍ ଲେଭେଲ ନେ। ପିଲାମାନେ ଭଲ୍ ଗାଏବାର ଥି ବି ଅଛନ୍, ଆଗରୁ ବି ପିଲାମାନେ ଯାଇକରି ଆଇଛନ୍। ଯେ ଆଗ୍ରହ କରସନ୍ କେଁ? ଶିଖେଇ, ଆଜ୍ଞା ଶିଖେଇ ଦିଅନ୍, ଶିଖେଇ ଦିଅନ୍। ବୁଆ, ନାଇଁ କଣ, 15ଟା 20ଟା ବାହାରିଛନ୍, ମୁଇଁ ସେମାନଙ୍କୁ ସିଲେକ୍ସନ କରସି ଆର୍ ସେମାନଙ୍କୁ ଏଇଟା କରସି। ଆଚ୍ଛା। ହଁ। ଏ ପିଲାମାନଙ୍କର ଆଗ୍ରହ ବହୁତ ବଢ଼ିଆ। ପିଲାମାନେ ବହୁତ ମାନସନ୍। ହଁ, ଆମ ସ୍କୁଲର ପିଲାମାନକେ ଦେଖବୁ ବେଲେ ଗୁଟେ ଭଲ୍ ଲାଗବା। ହଁ। ପିଲାମାନେ ମାନା ଗୁନା, ତାଙ୍କର ଚାଲି ଚଲନ ଟିକେ ଆମର ସ୍କୁଲ, ଆମର ଗାଁ ପରିବେଶର ପିଲାମାନେ ଏତକ ରହବାରଟା ଭଲ୍ ଲାଗ୍ସି ବହୁତ। ଠିକ୍ ଅଛେ ଦାଦା, ହଁ। ବହୁତ ବେଲ୍ ବି ହେଇଗଲା ନା, ଆସିକରି ତମର ପାଖେ ବସିଦେଲି। ସିଆଡ଼େ ଆମା ବି କହୁଥିବା, କେନେ ଗଲା, କେନେ ଗଲା ବୋଲି। ଯେସେ ନା? କାଁ କରବୁ, ଚା ଟିକେ ବନେଇ ଦେଲା କେ ତ ନାଇଁ ପିଇଲୁ। ଚାହା ନାଇଁ ପିଇବା ନା? ଓହୋ, ଆରେ ଶୁନ୍, ଆର୍ କେନ୍ ଦିନ ଆଇଲେ, ହଁ, ଘରେ ଦୁଇଟା ଖାଇ ଖୁଆ କରି ଯିବୁ। ହଁ ଦା, ହଁ। ହେଲା। ଠିକ୍ ଅଛେ, ମୁଇଁ ଯାଏସି ନା ଦା। ହଁ, ଯା। ଜୁହାର। ହଁ, ଠିକ୍ ଅଛେ। ଦାଦାଙ୍କର୍ନୁ ଜୁହାର କରିକିନା ବାହାରି ଆସ୍ଲା ବେଲ୍କେ ଦେଖ୍ଲି ଯେ ବହୁତ ସାରା ପୁରସ୍କାର ଦାଦା ରଖିଛନ୍। ଦାଦା ଏତେ ପୁରସ୍କାର ରଖିଛନ୍ ଯେ ଘରେ ଜାଗା ବି ନାଇଁ ହେବା ବୋଲି କହେଲେ। ସତ୍ରେ ଦାଦାକେ ମୁଇଁ ଛୋଟ୍ ବେଲୁ ଯେନ୍ତା ଦେଖୁଥିଲି, ଦାଦା ସେନ୍ତା ଏକା ଅଛନ୍। ସେ ଗୁଟେ ବଡ଼୍ କଳାକାର ହେଇକିନା ବି ତାଙ୍କର୍ ମନରେ ଟିକେ ବି ଗର୍ବ ନେଇନା। ନମସ୍କାର, ମୁଇଁ ହେଉଛେ ଆପଣମାନଙ୍କର ଭଲ ପାଉଥିବାର ସର୍ବେଶ୍ୱର। ଆଉ ଆଜି ଗୁଟେ ମୁଇଁ କହେବାକେ ଯାଉଛେଁ ଯେ ମୋର୍ ବହେନ୍ ସସ୍ମିତା ନ୍ୟୁଟନ ଅଫିସିଆଲ ଚ୍ୟାନେଲଟେ ଅଛେ, ବ୍ଲଗ ଅଛେ, ଆଉ ବିଭିନ୍ନ ପ୍ରକାର ଭିଡ଼ିଓ ବି ଆସୁଛେ। ତ ସେ ମୋର୍ ବହେନର ଅଫିସିଆଲ ଚ୍ୟାନେଲକେ ଆପଣମାନେ ଭଲ ପାଇବାର ଦିଅନ୍, ଲାଇକ୍ କରୁନ୍, ସବସ୍କ୍ରାଇବ୍ କରୁନ୍, ଆଉ ସେ ୟୁଟ୍ୟୁବ୍ ଚ୍ୟାନେଲକେ ଗ୍ରୋଥ୍ କରବାର୍ ଲାଗି ଆପଣମାନଙ୍କର ସାହାଯ୍ୟ ଆର୍ ଭଲ ପାଇବାରଟା ଦରକାର। ତେଣୁକରି ତାଙ୍କୁ ଆଶୀର୍ବାଦ କର। ଧନ୍ୟବାଦ, ଜୁହାର।